ଖାଇବାର ମନଟା ଠିକ ନାଇଁ ନ। କେନ୍ତା ଲାଗୁଛେ? ଏ ଧୀରେ ଧୀରେ ମତେ ପାଗଳ ବୋଝ ଲାଗୁଛେ। ଏ ଧୀରେ ଧୀରେ ମତେ ପାଗଳ ବୋଝ ଲାଗୁଛେ। ଏ ରାଧାର ଚକା ମୁହଁଟା ମୋର ମନକେ ସତେ ଆଜି ଚୁରେଇ ନେଉଛେ। ଏ ରାଧାର ଚକା ମୁହଁଟା ମୋର ମନକେ ସତେ ଆଜି ଚୁରେଇ ନେଇଛେ। ବାବୁରେ, ଏ ଧୀରେ ଧୀରେ ମତେ ପାଗଳ ବୋଝ କରୁଛେ। ଧୀରେ ଧୀରେ ମତେ ପାଗଳ ବୋଝ କରୁଛେ। ଏ ରାଧାର ଚକା ମୁହଁଟା ମୋର ମନକେ ସତେ ଆଜି ଚୁରେଇ ନେଉଛେ। ଏ ରାଧାର ଚକା ମୁହଁଟା ମୋର ମନକେ ସତେ ଆଜି ଚୁରେଇ ନେଇଛେ। ଧୀରେ ଧୀରେ ରାଜ ରାଜ, ଧୀରେ ଧୀରେ ରାଜ ରାଜ, ଧୀରେ ଧୀରେ ରାଜ ରାଜ। ଏ ଲାଜ ଲାଜ ହେଇ କରି ମୋରକେ ସତରେ ତାର ଗାଡ଼ି ଦେଇଛେ। ଏ ତାର ଚକା ମୁହଁଟା ମୋର ମନକେ ସତେ ଆଜି ଚୁରେଇ ନେଇଛେ। ଏ ତାର ଚକା ମୁହଁଟା ମୋର ମନକେ ସତେ ଆଜି ଚୁରେଇ ନେଇଛେ। ସଖା, ଯେନ୍ଟା କି ଆମର ଦଣ୍ଡର ଜଜରେ ସୁନାମ ସାରଲା ସାର୍, ସେ ଆଜ୍ଞା ମଧ୍ୟ ଆସିକରି କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ସେ ଆଜ୍ଞାଙ୍କର ଆଶୀର୍ବାଦ ଆମ ଉପରେ ଥାଉ ଆନନ୍ଦ ହେବାର, ତାଙ୍କର ସର୍ବମଙ୍ଗଳ କରନ୍ତୁ ଭଗବାନ ଆନନ୍ଦ ହେବାର। ଆଉ ଏକ ବାର ବାବୁରେ, ଆରେ ସବୁ ମୁହିଁ ଲୁସ୍କୁରୁ ସାରା ମୋର କୁଭା ମନ୍ଦାର, ସବୁ ମୁହିଁ ଲୁସ୍କୁରୁ ସାରା ମୋର କୁଭା ମନ୍ଦାର। ଆରେ ଦେଖି ଦେଲା ବେଲୁ ଧନକେ ମୁଇଁ ହେଇଛେ ପାଗଲ। ଆରେ ଦେଖି ଦେଲା ବେଲୁ ମୋର ଧନକେ ମୁଇଁ ହେଇଛେ ପାଗଲ। ଆରେ ସବୁ ମୁହିଁ ଲୁସ୍କୁରୁ ସାରା ମୋର କୁଭା ମନ୍ଦାର। ଆରେ ସବୁ ମୁହିଁ ଲୁସ୍କୁରୁ ସାରା ମୋର କୁଭା ମନ୍ଦାର। ଆରେ ଦେଖି ଦେଲା ବେଲୁ ଧନକେ ମୁଇଁ ହେଇଛେ ପାଗଲ। ଆରେ ଦେଖି ଦେଲା ବେଲୁ ମୋର ଧନକେ ମୁଇଁ ହେଇଛେ ପାଗଲ। ଧୀରେ ଧୀରେ ରାଜ ରାଜ, ଧୀରେ ଧୀରେ ରାଜ ରାଜ, ଧୀରେ ଧୀରେ ରାଜ ରାଜ। ଏ ଲାଜ ଲାଜ ହେଇ କରି ମୋକେ ସତରେ ତୋର ଗାଡ଼ି ଦେଲାନ। ଏ ତୋର ଚକା ମୁହଁଟା ମୋ ମନକେ ସତେ ଆଜି ଚୁରେଇ ନେଲାନ। ଏ ତୋର ଚକା ମୁହଁଟା ରେ ମନକେ ମୋ ଚୁରେଇ ନେଲାନ। ସଖା, ଆଜି ଯମୁନା କୂଳେ କଦମ୍ବ ମୂଳରେ ମୋର ମାଇକେ ଦେଖିଲା ବେଲେ ମନଟା ଠିକ ନାଇଁ ନ। ଆରେ ସେଥିଲାଗି ମୋର ମାଇକେ କେନ୍ତା କଲେ ପାଇ ପାରମି, ସେଇ ଉପାୟ ଟିକେ ବତ। ହଁ, ହଁ। ସେଟା ବୋଇଲେ? ଟାଇମ ନାଇଁ ନ, ସେଟା କହୁଛେ। ଓ, ଗୋପପୁରର ତ ଉଦ୍ଧବର ମା। ଏ ଦୂତୀ ତ ଆମର ଅତି ବିଶ୍ୱାସୀ। ହେନ୍ତା ବେଲେ ଦୂତୀକେ ଡାକିଦେଲେ ଆମର କାମଟା କେତେବେଲେ ହେଇଯିବା। ବାବୁରେ, ତାହେଲେ ଦୂତୀକେ ଡାକିଦେମା। କେନ୍ତା ବତରେ? ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ଆଜି ଯମୁନା କୂଳରେ ଯାହା ଘଟିଛେ ଗୋ, ଯାହା ଘଟିଛେ ଗୋ। ଆଜି ଯମୁନା କୂଳରେ ଯାହା ଘଟିଛେ ଗୋ, ଯାହା ଘଟିଛେ ଗୋ। ଆରେ ହେତେ ତାଇଲେ ଭରମି ଦେଉଛେ ରାତି ଗୋ। ଏମିତି ହେତେ ତାଇଲେ ଭରମି ଦେଉଛେ ରାତି। ଆସ ଗୋ,